ମାତ୍ର ଗୋଟେ ଚାମୁଚ ତେଲ୍‌ରେ ବନି ଯାଉଥିବା ଗୋଟେ ବହୁତ ଟେଷ୍ଟି ହେଲ୍ଦି ରେସିପିଟେ ନେଇକରି ଆସିଛେଁ। ଆଜି ମୁଇଁ ବନାବାର୍ ଲାଗି ଯାଉଛେଁ ସୁଜିର ବଲ୍ସ। ଆଉ ବହୁତ ଟେଷ୍ଟି ଲାଗ୍ସି ଖାଇବାର୍ ଲାଗି, ବହୁତ ସ୍ମୁଥ ଲାଗ୍ସି, ଭିତରୁ ସଫ୍ଟ, ବାହାରୁ କ୍ରିସ୍ପି। ସମସ୍ତଙ୍କେ ପସନ୍ଦ ଲାଗ୍ବା, ଛୁଆଠୁ ବଡ଼ ଯାଏ। ଛୁଆମାନକେ ଆପଣ ସ୍କୁଲ ଲାଗି ଟିଫିନରେ ବି ଆପଣ ଦେଇପାରବେ। ଆଜିର ରେସିପି ଯଦି ଆପଣମାନକେ ଭଲ୍ ଲାଗ୍ବା ତ ପ୍ଲିଜ ଭିଡିଓଟାକେ ଜରୁର ଲାଇକ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଏନେ ମୁଇଁ ଗୋଟେ ପ୍ୟାନ୍‌ଟେ ନେଇଛେଁ, ଗ୍ୟାସରେ ବସେଇ ଦେଇଛେଁ, ଗ୍ୟାସକେ ମୁଇଁ ଅନ୍ କରିଦେଇଛେଁ। ଏବେ ଏଥିରେ ମୁଇଁ 1 କପ୍ ମୁଇଁ ଦେଇ ଦେଇଛେଁ ପାଣି। ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି, ମାନେ ହାଫ୍ ଚାମଚ ଦେଇଛେଁ, ଚିଲି ଫ୍ଲେକ୍ସ ଦେଇଦେବି ହାଫ୍ ଚାମଚ, ଆଉ ସେଥିରେ 1 ଚାମଚ ମୁଇଁ ରିଫାଇନ୍ ତେଲ୍ ନଉଛେଁ। ସବୁଟାକେ ଦେଇ ସାରିଲା ପରେ ଇନେ ମୁଇଁ ଭଲ୍ ଭାବେ ତାକେ କିଛି ସେକେଣ୍ଡ ଲାଗି ମୁଇଁ ଗୋଲେଇ ନେବି। ଏବେ ଗ୍ୟାସର ଫ୍ଲେମଟାକେ ହାଇରେ ରଖିକରି ପାଣିଟାକେ ଫୁଟବାର୍ ଯାଏ ଛାଡ଼ିଦେମା। ଗୋଟେ ଫୁଟା ଆସବାର୍ ଯାଏ ଆମେ ତାକେ ୱେଟ୍ କର୍ମା। ତ ଇନେ ଗୋଟେ ଫୁଟା ଆସିଯାଇଛେ। ଏବେ ସେମ୍ କପରେ ମୁଇଁ ଅଧା କପ୍ ମୁଇଁ ସୁଜି ନେବି। ପତଲା ଦାନା ବାଲା ହଉ କି ମୋଟା ଦାନା ବାଲା, ଆପଣ ଯେନ୍ସିଟା ବି ନେଇପାରବେ। ଏବେ ଆମେ ହାଇ ଫ୍ଲେମରେ ତାକେ ଲଗାତାର ଚଲାତେଲ୍ ଯିମା। ଇନେ ଆପଣ ଧ୍ୟାନ ରଖବେ କି ଲମ୍ପସ ନି ରହିବାର କଥା। ଆପଣ ଲଗାତାର ଚଲାତେଲ୍ ଯିବେ। ଯେତେବେଲେ ସୁଜିଟାକେ ଆପଣ ଏଡ୍ କରବେ, ଆପଣ ଦେଖବେ କିଛି ଟାଇମ ପରେ ଆମର ଯେନ୍ ସୁଜି ଅଛେ ସେଟା ପାଣିଟାକେ ଭଲ୍ ଭାବେ ସୋକ୍ କରି ନେବା ଆଉ ଗୋଟେ ବହୁତ ବଢ଼ିଆ ଡୋଟେ ତିଆରି ହେବା ଆଉ ବହୁତ ବଢ଼ିଆ ସ୍ମୁଥ ବି ହେବା। ତ ଇନେ ଆପଣ ଦେଖିପାରୁଥିବେ, ପାଣି ସବୁ ଶୁଖିକରି ସୁଜି ଆମର ଭଲ୍ ଭାବେ ଜତନି ହେଇଯାଇଛେ। ତ ଇନେ ଆପଣ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ ସ୍ମୁଥ ବି ହେଇଯାଇଛେ। ତ ଏବେ ଆମେ ଗ୍ୟାସଟାକେ ବନ୍ଦ କରିଦେମା ଆଉ ତାକେ ଗୋଟେ ବାଉଲରେ ବାହାର କରିଦେମା। ତ ଇନେ ମୁଇଁ ଗୋଟେ ବାଉଲଟେ ନେଇଛେ, ସେଥିରେ ସବୁ ସୁଜିଟାକେ ଦେଇଦେବି ଆଉ ତାକେ କିଛି ମିନିଟ ଲାଗି ଥଣ୍ଡା ହେବାର୍ ଲାଗି ଛାଡ଼ିଦେମା। ଥଣ୍ଡା ହେଲା ପରେ ଆମେ ତାକେ ବହୁତ ବଢ଼ିଆ ସ୍ମୁଥ ଡୋଟେ ତିଆରି କର୍ମା। ତ ଇନେ ଆପଣ ଦେଖିପାରୁଥିବେ, ଥଣ୍ଡା ହେଇଯାଇଥିଲା, ତ ମୁଇଁ ତାକେ ଭଲ୍ ଭାବେ ଚଟକି ଦେବି। ତ ଇନେ ଚଟକିବାରଟା ଆପଣ ଭଲ୍ ଭାବେ ଚଟକିବେ, ଯେନ୍ତା କି ପୁରା ଉପରଟା ଚିକନ ଦିଶବାର କଥା। ତ ଆମର ଯେନ୍ ବଲ୍ସ ବନାମା, ସେଟା କ୍ରେକ୍ ନି ହୁଏ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ତାକେ ଭଲ୍ ଭାବେ ଚଟକି ଦେଇଛେଁ। ଆପଣ ସୁଜିଟାକେ ଯେତେବେଲେ ବି ଚଟକିବେ, ଟିକେ ତେଲ୍ ହାତ ହେଇଯିବେ ଆଉ ତାକେ ଭଲ୍ ଭାବେ ଚଟକିବେ, ଦେଖିବେ ବହୁତ ସ୍ମୁଥ ହେବା। ଆଉ ଇନେ ଆପଣ ଦେଖିପାରୁଥିବେ, ବଢ଼ିଆ ଭାବେ ମୁଇଁ ଚଟକି କରି ରେଡି କରିଦେଇଛେଁ। ତ ଏବେ ଆମେ ତାର ବଲ୍ସ ବନାମା। ତ ସୁଜିରୁ ଆମେ ଟିକେ ଡୋ ନେମା ଆଉ ଯେନ୍ତା କି ଲେମ୍ବୁ ଭଲିଆ ସାଇଜ ଥିସି, ଲେମ୍ବୁରୁ ଟିକେ ଛୋଟ ହେବା ଏଇଟା, ବେଶୀ ବଡ଼ ନି କରବେ, ଦେଖବାର୍ ଲାଗି ସୁନ୍ଦର ଲାଗ୍ବା ଯଦି ଆପଣ ଛୋଟ ସାଇଜ କରବେ। ତ ଇନେ ଦେଖିପାରୁଥିବେ, ମୁଇଁ ବଲ୍ସ ଗୋଟେ ବନେଇ ଦେଇଛେଁ ଆଉ ଲେମ୍ବୁ ସାଇଜରୁ ଟିକେ କମ୍ ଅଛେ। ତ ଏବେ ଇ ଭଲିଆ ଆମେ ସବୁଟାକେ ବନେଇକରି ରେଡି କର୍ମା। ତ ହାତରେ ଭଲ୍ ଭାବେ ଟିକେ ପ୍ରେସ୍ କରି କରି ବନାବେ, ଯେନ୍ତା କି କ୍ରେକ୍ ନି ହେବା। ତ ଆପଣକେ ମୁଇଁ ଇନେ ଆଉ ଗୋଟେ ବନେଇକରି ଦେଖେଇ ଦେଇଛେଁ। ତ ଇ ଭଲିଆ ସବୁ ବଲ୍ସକେ ରେଡି କରିଦେବେ। ତ ଇନେ ମୁଇଁ ସବୁ ବଲ୍ସକେ ବନେଇକରି ରେଡି କରିଦେଇଛେଁ। ତ ଅଧା କପ୍ ସୁଜିରେ ଆପଣ ଦେଖିପାରୁଥିବେ କେତେ ବଲ୍ସ ବନିଛେ। ସବୁ ବଲ୍କେ ବନେଇ ସାରିଲା ପରେ ଗ୍ୟାସରେ ମୁଇଁ ପ୍ୟାନ୍‌ଟାକେ ବସେଇ ଦେଇଛେଁ। ସେଥିରେ 2 ଚାମଚ ମୁଇଁ ତେଲ୍ ଦେବି। ତେଲ୍ ଗରମ ହେଲା ପରେ 1 ଚାମଚ ଦେଇଛେଁ ସୋରଷୋ, 1 ଚାମଚ ଦେଇଛେଁ ଜିରା ଆଉ 1 ଚାମଚ ମୁଇଁ ଧଲା ରାଶି। ତାର୍ ସାଙ୍ଗେ ଚିଲି ଫ୍ଲେକ୍ସ 1 ଚାମଚ ଦେଇଛେଁ ଆଉ ତାକେ ଆମେ କିଛି ସେକେଣ୍ଡ ଭାଜି ନେମା। ହାଲକା ଟିକେ ଭାଜି ହେଲା ପରେ ଏବେ ଆମେ ଏଥିରେ ଦେଇଦେମା କିଛି ଅଦା। ତ 1 ଇଞ୍ଚର ଅଦା ଥିଲା, ତାକେ ମୁଇଁ ଛେଚି ଦେଇଛେଁ। ଛେଚି କରି ଦେବେ, ଟେଷ୍ଟ ବହୁତ ବଢ଼ିଆ ଲାଗ୍ବା। ଏବେ ଇନେ କିଛି ଭୁସଙ୍ଗ ପତ୍ରକେ ମୁଇଁ ଲମ୍ବା ଲମ୍ବା ସାଇଜରେ ମୁଇଁ କାଟିଛେଁ ଆଉ କିଛି ମୁଇଁ ଗୋଟା ବି ଦେଇଛେଁ। ଆପଣ ଏଥିରେ କଞ୍ଚା ଲଙ୍କା ବି ଦେଇପାରବେ, ମୁଇଁ ଇନେ ଚିଲି ଫ୍ଲେକ୍ସ ଦେଇଛେଁ। ଆଉ ଏବେ ଆମେ କିଛି ସେକେଣ୍ଡ ଭାଜି ନେମା। ଭାଜି ହେଲା ପରେ ଆମେ ଏଥିରେ ଦେଇଦେମା ମ୍ୟାଗି ମସଲା। ଆପଣ ସାମ୍ବର ମସଲା ବି ନେଇପାରବେ କି କେନ୍ସି ବି ଗରମ ମସଲା ବି ନେଇପାରବେ। ଏବେ ମସଲା ଦେଲା ପରେ ଆମେ କିଛି ସେକେଣ୍ଡ ଭାଜି ନେମା। ଗ୍ୟାସର ଫ୍ଲେମଟାକେ ଆପଣ ଲୋରେ ରଖିଥିବେ। ଏବେ ମସଲା ଭାଜି ହେଲା ପରେ ବଲ୍ସକେ ମୁଇଁ ଦେଇ ଦେଇଛେଁ। ବଲ୍ସକେ ଦେଇ ସାରିଲା ପରେ ଆପଣ ପାତିଆରେ ବିଲକୁଲ ବି ଟଚ୍ ନି କରବେ ବଲ୍ ଗୁଡ଼ାକ, ସେଟା ଭାଙ୍ଗି ଯିବା। ତ ଆପଣ ପ୍ୟାନ୍‌ଟାକେ ଉଠେଇ କରି ଏପଟ ସେପଟ କରବେ। କିଛି ସେକେଣ୍ଡ ଭାଜି ହେଲା ପରେ, କିଛି ମିନିଟ ଭାଜି ହେଲା ପରେ ଉପର ଯେତେବେଲେ ଟିକେ କ୍ରିସ୍ପି ହେଇଯିବା, ତାରପରେ ଆପଣ ପାତିଆରେ ଏପଟ ସେପଟ କରବେ। ଦେଖବେ, ବଲ୍ସ ବିଲକୁଲ ବି ନି ଭାଙ୍ଗେ। ଆଉ ଇନେ ଆପଣ ଦେଖିପାରୁଥିବେ, ବଲ୍ସ ଗୁଡ଼ାକ କେତେ ସୁନ୍ଦର ଦେଖାଯାଉଛି ଆଉ ଖାଇବା ଲାଗି ବି ସେତେ ବଢ଼ିଆ ଲାଗିଥିଲା। ଇନେ ଆପଣ ଦେଖିପାରୁଥିବେ ଭିଡିଓରୁ। ଇ ଜଲଖିଆ ବହୁତ କମ୍ ତେଲରେ ବନିଯିସି ଆଉ ବହୁତ ହେଲ୍ଦି ବି ଏ। ତ ଆପଣ ଥରେ ନିହାତି ଭାବେ ବନାବେ। ଇନେ ଆମର ବଲ୍ସ ବନିକରି ରେଡି ହେଇଯାଇଛେ, ତ ମୁଇଁ ଗ୍ୟାସକେ ବନ୍ଦ କରିଦେଇଥିଲି ଆଉ ଇନେ ମୁଇଁ ସର୍ଭ କରିଦେଇଛେଁ। ତାର ଉପରେ ମୁଇଁ କିଛି ଚିଲି ଫ୍ଲେକ୍ସ ଦେଇଛେଁ, ଦେଖବାର୍ ଲାଗି ସୁନ୍ଦର ଲାଗ୍ବା। ଆଉ ଆମର ଆଜିର ନାସ୍ତା ଇନେ ରେଡି ହେଇଯାଇଛି। ତ ଆଜିର ଭିଡିଓ ଆପଣମାନକେ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର ସେୟାର କରବେ। ଭଲ୍ ଲାଗିଥିବା ହେଲେ ପ୍ଲିଜ ଭିଡିଓଟାକେ ଜରୁର ଲାଇକ୍ କରିଦେବେ। ତ ଆଜି ରହିଲି, ଫିର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.